ଆଜ୍ଞା ଜୁହାର। ମୋର୍ ଶିକ୍ଷାବିତ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଭି କ୍ରିଏସନ୍ କୋଲାବିରା ଥି ଆପଣମାନଙ୍କୁ ସବକୁ ଦିଲ୍ ଭିତରୁ ସ୍ୱାଗତ କରୁଛେଁ। ମୋର୍ ନାଁ ହଉଛେ ଅଭିଷେକ ସାହୁ, ଆଉ ମୁଇଁ ଆନନ୍ଦ ସମୃଦ୍ଧି ବିଦ୍ୟାପୀଠ ନେ 4 କ୍ଲାସ୍ ଥି ପଢୁଥିବାର ଛାତ୍ର ଏଁ। ଆଜ୍ ମୁଇଁ ସମ୍ବଲପୁରୀ ଦିନ ବିଷୟରେ କିଛି କହବାର୍ ଲାଗି ଯାଉଛେଁ, ତ ଦୟାକରି ଧ୍ୟାନ ଦେଇକିନା ଶୁନବେ, ଆଉ ଯଦି ଭଲ୍ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବେ। ତ ଆସୁନ୍, ଆମର୍ ଭିଡିଓକେ ଆରମ୍ଭ କରମା। ଆଜ୍ ହଉଛେ ଅଗଷ୍ଟ 1 ତାରିଖ, ଯେନ୍ଟା କି ଆମେ ସମ୍ବଲପୁରୀ ଦିନ ବୋଲି ମାନସୁଁ। ତ ଆମକୁ ପହଲା ଜାନବାରଟା ଜରୁରୀ ଏ ଯେ ସମ୍ବଲପୁରୀ ଦିନ କାଏଁ ମନାସନ୍, ସେଟା ବି ଅଗଷ୍ଟ 1 ତାରିଖ ଦିନ। ତ ଆଜ୍ ହଉଛେ ଗୁରୁ ସତ୍ୟନାରାୟଣ ବହିଦାରଙ୍କର ଜନ୍ମଦିନ। ତ ଆପଣମାନେ ଭାବୁଥିବେ, ଏ ଗୁରୁ ସତ୍ୟନାରାୟଣ ବହିଦାରଟା କିଏ ଆଏ ଯେ ତାଙ୍କର ଜନ୍ମଦିନକେ ଆମେ ସମ୍ବଲପୁରୀ ଦିନ ବୋଲି ମାନସୁଁ? ତ ଆପଣମାନଙ୍କୁ ମୁଇଁ ବତାବାର୍ ଲାଗି ଚାହିଁବି ଯେ ଗୁରୁ ସତ୍ୟନାରାୟଣ ବହିଦାରଟା ଗୁଟେ ଲେଖକ ଆଉ ଗୁଟେ ଶିକ୍ଷକ ଥିବାର ସାଙ୍ଗେ ସାଙ୍ଗେ ସେ ଆମର୍ ସମ୍ବଲପୁରୀ ଭାଷାକେ ଆଗକେ ନେବାର୍ ଲାଗି ଚେଷ୍ଟା କରୁଥିଲେ। ଲୋକମାନଙ୍କୁ ସମ୍ବଲପୁରୀ ଭାଷା ବିଷୟରେ କହୁଥିଲେ। ତାଙ୍କର୍ ଲାଗି ବୋଲିକରି ଆଜ୍ ଆମର୍ ସମ୍ବଲପୁରୀ ଭାଷା ବିଶ୍ୱ ଦରବାର ନେ ନିଜର ପରିଚୟ ପାଇପାରିଛେ। ଗୁରୁ ସତ୍ୟନାରାୟଣ ବହିଦାରଙ୍କର ସମ୍ବଲପୁରୀ ଭାଷା ପ୍ରତି ଅବଦାନକେ ମନେ ପକାବାର୍ ଲାଗି 2013 ମସିହାନୁ ପ୍ରତିବର୍ଷ ପାଳନ ହେଇ ଆସିଛେ ସମ୍ବଲପୁରୀ ଦିନ। ଆପଣମାନେ ତ ଜାନିଥିବେ, ସମ୍ବଲପୁରୀ ଭାଷା, ସମ୍ବଲପୁରୀ ଗାନା ଆଉ ସମ୍ବଲପୁରୀ ବାଜାର କମାଲ। ଯେନ୍ ଜାଗାନେ ସମ୍ବଲପୁରୀ ବାଜା ଢୋଲ, ନିଶାନ, ତାସା ବାଜିକିନା ଗର୍ଜି ଯାଇସି, ସେ ଜାଗାନେ ନି ନାଚବା ଲୋକ ବି ନାଚି ପକାସି। ଆପଣମାନଙ୍କର ମନେ ଥିବା, ବିଗତ ଦିନରେ ଆମ ରାଜ୍ୟ ସରକାର ଘୋଷଣା କରିଥିଲେ ଯେ ସମସ୍ତ ସରକାରୀ କାର୍ଯ୍ୟାଳୟରେ ସମସ୍ତ କର୍ମଚାରୀମାନେ ସପ୍ତାହକ 2 ଦିନ ସମ୍ବଲପୁରୀ ଡ୍ରେସ୍ ପିନ୍ଧିକରି ଅଫିସ ଆସିବେ ବୋଲି। କିନ୍ତୁ ସେ ନିୟମ ଲାଗୁ ନି କଲେ। ତ ଏଥର ଆମ ରାଜ୍ୟରେ ନୂଆ ରାଜ୍ୟ ସରକାର ଗଠନ ହେଇଛନ୍। ତ ଆଜ୍ ମୁଇଁ ଆମର୍ ନୂଆ ରାଜ୍ୟ ସରକାରକେ ଅନୁରୋଧ କରବାର୍ ଲାଗି ଚାହିଁବି ଯେ କେବଳ ପୁଲିସ ଡିପାର୍ଟମେଣ୍ଟ, ଫରେଷ୍ଟ ଡିପାର୍ଟମେଣ୍ଟ ଆଉ ମେଡିକାଲ ଡିପାର୍ଟମେଣ୍ଟକେ ଛାଡ଼ିଦେଲେ ବାକି ସବୁ ସରକାରୀ ଆଉ ବେସରକାରୀ କାର୍ଯ୍ୟାଳୟରେ ସମସ୍ତ କର୍ମଚାରୀମାନେ ସପ୍ତାହକ ଅନ୍ତତଃ ଗୁଟେ ଦିନ ସମ୍ବଲପୁରୀ ଡ୍ରେସ୍ ପିନ୍ଧିକରି ଅଫିସ ଆସବେ ବୋଲି କଡ଼ାକଡ଼ି ନିୟମ ଲାଗୁ କରୁ। ଇଥି କାଣା ହେବା, ଆମର୍ ଯେନ୍ କପଡ଼ା ବୁନାକାର ମାନେ ଅଛନ୍, ତାଙ୍କର୍ ରୋଜଗାର ବି ହେଇଯିବା, ଆଉ ଆମର୍ ସମ୍ବଲପୁରୀ କପଡ଼ାର ଚାହିଦା ବି ବଢ଼ିଯିବା। ତ ଆଜ୍ ଆସୁନ୍, ଆମେ ସଭେ ମିଶିକିନା ଶପଥ ନେମା, ଆଉ ଆମର୍ ସମ୍ବଲପୁରୀ ଭାଷାକେ ସବୁବେଲେ ଆଗକେ ନେବାର୍ ଲାଗି ଚେଷ୍ଟା କର୍ମା। ସେଥିର୍ଲାଗି ମୁଇଁ ପଦେ ମୁଇଁ କହେମି, ଅଗଷ୍ଟ 1 ରଖମା ଟେକ୍, ଅଗଷ୍ଟ 1 ରଖମା ଟେକ୍, ନାଇଁ ହଉ କେବେ ଛାନବିନ୍, ଆଉ ମନେଇ ଦେମା ସମ୍ବଲପୁରୀ ଦିନ। ଧନ୍ୟବାଦ। ଜୟ ମା ସମଲେଇ, ଜୟ ଭାଷା ସମ୍ବଲପୁରୀ।